ଆମ ଗାଁରେ ଦେଖନ୍, କାଲିର୍ ବର୍ଷା ଏତେ ହେଲା ଯେନେ କି ଆଜ୍ ପୁରା ଜୋର ଫୁଲ୍ ଯାଉଛେ, ପୁରା ପାଣି ଫୁଲ୍ ନା। ହେ ଉପରନୁ ପୁରା ପଡ଼ସି ହେଲେ ନାଇଁ କି ନାଇଁ, ଆଜି ଏତେ ଆସୁଛେ। ଆଉ ଗାଧବା ଲାଗି ଟିକେ ବି ଜାଗା ନାଇନ, ଆସିଥିନୁ ଗାଧି ଆମେ। ହେ ବାଟ ଭଲ୍ ଦିଶସି। ମୋର୍ ଫୋନ୍ ପଡ଼ିଗଲେ ଉଆ ଗଲା ପାଣିରେ ବେଲେ ଗଲା ନା। ଏ ବାଟରୁ ଖଲ୍ ଖଲ୍ ବୋହି ଆସିଛି ଯେ ହେ ଲେଖେ ଗଲେ ମାତ୍ର ବୋହଲେ ନେବା ନା। ଏ ଲୋକ ଖଣ୍ଡେ ଝି ଦେଖିଲେ ଧର। ଏ ଲେଖେ। ବୋହଲି ନେବା। ବୋହଲେ ନେବା ହେଲା। ନା। ଲଙ୍ଗଟା ଗୋଟେ ପିନ୍ଧିକି। ଗୋଟେ ଲୋକେ ମଜା ନି ଲାଗେ। ଆସ, ଗାଧି ଆସ। ଚାଲୁ ବର୍ଷା ଗୁରୁଜୀ। ଆ, ଜଲଦି ଆ। ଟିକେ ଉତଲା। ପାଣି ପାଣି ହେ ବାଟେ ଗଲେ ଦେଖି। ହେ ବାଟେ ଗଲେ ନା। ହେ ବାଟେ ଆସିଲି। ପୁରା ଥଣ୍ଡା ଲାଗୁଛି। ଇଏ ଟିକେ ହେତ୍କି ନି ଲାଗ୍ବା ନା, ହେ ଦେଖ ନା। ଟିକେ ହେତ୍କି ପାନି ନି ଆସବାର୍। କାଁ କରୁଛୁନି? ବାଲ୍ଟି ବୋହଲେ ନେବା। କାଁ ହେଲା? ଗୋଟେ ମୁଇଁ ଗାଧୁମି ନା। ଏତେ ପାଣି ଆସୁଛେ ଆଉ ମୁଇଁ ଇହାଦେ ନହାଇଲି ଆରୁ ମୁକୁଲୁଛେ। ଏନ୍ତା ସବୁ କିଛି କଲା ଯେ। ଆମ ଘରେ ଯଦି ଜାନଲେ ବେଲେ ନାଇଁ କି ମତେ ଗାଲି କରବେ, ବେଲେ ସେନ୍ତା ତ କିଛି ନାଇଁ ଜାନନ୍ ବୋଲନ, ଯଦି ରିଧିର ବାପା ଜାନିଗଲେ ବେଲେ ନାଇଁ କି ମତେ ସେ ଗଲା ଥର ଗାଏଲ୍ ଦଉଥିଲେ, ସେନ ଯଦି ପଡ଼ି ଯାଇଥିତ ବେଲେ, ହେଟା ଯାଇକରି ଖଣିରେ ଠିଆ ହେଇଛ ବୋଲି କହୁଥିଲେ। ସେ ଗୁଟେ ଗଲା ବର୍ଷ ନାଇଁ ଛାଡ଼ିଥିଲି ସେଥିରେ। ତ ଇଟା ଫାର୍ଷ୍ଟ ଟାଇମ୍ ଦେଖ, ପୁରା ଫୁଲ୍ ଯାଉଛେ ହେଲା। ପୁରା ନାଇଁ କି ସେ ଖଣିରୁ ପୁରା ଇଆଡ଼େ ପୁରା ଯେତେ ପାଣି ଯାଏସି ଯେ ନାଇଁ କହନ। ଆରୁ ଉପରନୁ ଯଦି ପଡ଼ଲା ବେଲେ ଆର ମସ୍ତ ଲାଗ୍ସି। ତ ବାସ୍ ମୁଇଁ ଗାଧବାଥିର ଏନ୍ଜୟ କରୁଛେଁ। ତ ଭଲ୍ ବି ଲାଗ୍ସି ସେନ୍ତା କେବେ କେବେ ଗାଧବାର୍ କଥା ବି, ବାସ୍ ଦେଖିକରି। ତ ମୁଇଁ ବେଶୀ ଦୂର୍କେ ଏକା ନାଇଁ ଗଲାନ ନା, ଜଷ୍ଟ ପାଖେରେ ଏକା ଅଛେଁ। ତ ବାସ୍ ଅଧା ଏନ ଗାଧୁଛନ୍, ଗାଧୁଛନ୍ ବେଲେ ନାଇଁ କି ଏନ ଗାଧବାର୍ ଲାଗି ଜାଗା ଏକା ନାଇନ, ଜଷ୍ଟ ଟିକେ ଅଛେ। ତ ବାସ୍ ରହୁଛେଁ। ପାନି ଟିକେ ଜଲଦି ଯା କରୁଛେ। କେନ୍ତା? ଆମ ଗାଁରେ ଯଦି ବର୍ଷା ହେଲା ବେଲେ ନାଇଁ କି ଗାଧବାର୍ ଭାରି ଅସୁବିଧା। ହେଲେ କାଏଁ କରବ, ବାଧ୍ୟ ହେଇକରି ଆଏବାକେ ପଡ଼୍ସି। ଏନ୍ତା କାଦୁଅରେ ଦେଖନ୍, କିଚକିଚା ପୁରା ଏତେ କାଦୁଅରେ। क्या हो? ଓଢ଼ନି ଧରିଥା ନା ଗୋ। ତ ଏତ୍କି କାଦୁଅରେ ବି ଆମକେ ଆଏବାକେ ପଡ଼୍ସି, ହେଲେ କାଏଁ କରବ, ବାଧ୍ୟ ହେଇକରି ଆଏସୁଁ ଜୋରକେ। ଜୋରକେ ଆଏଲେ ବି ନାଇଁ କି ଗାଧବା ଲାଗି ଜାଗା ବି ନାଇଁ ରହେ, ପାଣି ଯଦି ବେଶୀ ହେଲା ବେଲେ। କାଲିର୍ ଏତେ ବର୍ଷା ହେଲା ଯେ ତ ସାଙ୍ଗେ ସାଙ୍ଗେ ପୁରା ପାଣି ଫୁଲ୍ ଆସୁଛେ। ଧୀରେ ଗୋ ଚାଲା ଗୋ, ପଡ଼ି ପୁଡ଼ା ଯାଏସୁ। ତ ଏଇଟା ଆମେ ଗାଧି କରି ଆସୁଛୁ ନା ଘରକେ। ତ ଭାବିଲି କି ଚାଲନ୍, ଜୋରଟା ତ ଟିକେ ବନେଇ ଦେଇଛେଁ, ଯିବା ବେଲର୍ ବି ବନେଇ ଦେଇଛେଁ ବୋଇଲି। ଆଉ ଏଇଟା ହଉଛି ଆମର ରାସ୍ତା। ହଏ ଗୋ, ହେ ନଧୁଇ ମାନା। ଏଇଟା ବର୍ଷା ଦିନିଆ ନାଇଁ କି ଏନ୍ତା ନା କାଦୁଅ ପୁରା ଫେସରେ କରସି। ଏଇଟା ପୁରା ଏ ରାସ୍ତା ତ ପୁରା କାଦୁଅ ନା ହେଲା ପୁରା। ତ ପୁରା ନାଇଁ ଆସିକରି ବି ବାଟ୍ ନାଇଁ, ନାଇଁ ଆଇଲେ ବି ଚଲେ ନାଇଁ ବେଲା ବାଗିର୍ ଗାଧି। ତ ବାସ୍ ରହୁଛେଁ, ଆମେ ଖେଟମା ନା। ପୁରା ଏନ୍ତା ହେଇଛେ, ବାଦଲ ବାଦଲ ବି କରୁଛେ, ତ ବର୍ଷା ହେବା ବାଗି, ହେବା କି ନାଇଁ ଯେ ସକାଲନୁ ନାଇଁ ମାରଲା ନା। ଇଆଡ଼େ ଏଇଟା ରୋପା କର୍ମା। ତ ବାସ୍ ରହୁଛେଁ, ଆମେ ଯାଉଛୁଁ ଏତେ କାଦୁରେ। କିଚିର୍ ପାଚର୍ କରନି। ଏତେ କାଦୁରେ ଆସିକରି ପାଖରେ ଗୋଡ଼ ଧୁଅ, ପୁରା ଖଲ ଖଲ ବୋହି ଯାଉଛେ ପାଣି। ସବୁ ଆମର ଇଆଡ଼େ ବିଆସି ଦିଆ ସରଲାନ, ସବୁ ବିଆସି ସରିଗଲାନ। କେନ୍ ମାରୁଛେ ଯେ, ଖାଲି ଏଇଟା ଗୋଟେ ରୋପା ଅଛି। ଆନ୍ ଗୋ ଦେ, ମୋର୍ ଗୋଡ଼େ ଦୁଇଥର ଡାଲି ଦେ, ମୁଇଁ ଯାଏସିଁ ଜଲ୍ଦି। କେନି ଜହତା? ଏତେ ବର୍ଷା ହେଇଛେ ଆର୍ ଆମର୍ ପଡ଼ାରେ ମାଛ୍ ଯଦି ନାଇଁ ମାରି ଆନିଛନ୍ ବେଲେ ଏଇଟା ତ ହେଇ ନି ପାରେ। ମାନେ ବର୍ଷା ହେଲା ବେଲେ ନାଇଁ କି ଆମର୍ ପଡ଼ାରେ ମାଛ୍ ମାରି ଆନସନ୍। ତ ମୁଇଁ ଏଇଟା ଧୋଉଛେଁ ମାଛ୍, କେତେ ନି କେତେ ଆଣିଛନ୍। ତ ରାନ୍ଧମା ସଭେ। ଆର୍ ଏନ୍ତା ଛୋଟ୍ ଛୋଟ୍ ମାଛ୍ ନାଇଁ କି ଭଲ୍ ଲାଗ୍ସି ଖାଇବା ଲାଗି ବି। ଛୋଟ୍ ଛୋଟ୍ଟା, ମାନେ ଇତାରନୁ ଆଉ ସରୁ ସରୁଟା। ତ ବାସ୍ ରହିଲି।